ଯେତେ ଲୋକ୍ ବି ସୁଭଦ୍ରା ଟଙ୍କା ନି ପାଏବାର୍, ସେ ଲୋକର୍ ଲାଗି ଗୁଟେ ଖୁସି ଖବର। ଆର୍ ଥରେ ଆପଣମାନକେ ସୁଭଦ୍ରା ଟଙ୍କାଟା ମିଲବା। କେଭେ ମିଲବା ସୁଭଦ୍ରା ଟଙ୍କା, ସବୁ ଆଗକେ ଗୁଟେ ଗୁଟେ କରି ବୁଝାମି। ଆପଣମାନେ ଖାଲି ଭିଡିଓକେ ଲାଷ୍ଟ ତକ୍ ଦେଖବେ ଆର୍ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବାକେ ନି ଭୁଲବେ। ଆପଣମାନେ ଜାନିଥିବେ, ଅଗଷ୍ଟ 9ରେ ସୁଭଦ୍ରା ଟଙ୍କାଟା ମିଲିଥିଲା ଆର୍ ଆପଣମାନେ ବ୍ୟାଙ୍କରେ ଚେକ୍ କରୁଥିବେ, ବ୍ୟାଙ୍କରେ ପଇସାଟା ନି ଆସବାର୍। ଆର୍ ପଇସାଟା କାଁ ହେଲା ଯେ ନି ଆସବାର୍, ଆପଣମାନେ ଧ୍ୟାନ ସେ ଦେଖୁନ୍। ପହିଲା କରି ତ ଆପଣଙ୍କର କ୍ରୋମ ବ୍ରାଉଜରକେ ପଲେଇ ଯିବେ, ଇଠାନେ ଲେଖିଦେବେ NPCI। NPCI ଯେନ୍ତା ଲେଖିଦେବେ, ଇନେ ଏନ୍ତା ଆସିଯିବା, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରଲା ପରେ ଏନ୍ତା କରି ପେଜ୍ ଗୁଟେ ଓପନ୍ ହେଇଯିବା। ଇନେ ଦେଖୁନ୍, କନଜ୍ୟୁମର ଲେଖା ହେଇଛେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ତାର ତଲେ ଭାରତ ଆଧାର ସେଡିଂଟା ଲେଖବା, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଆର୍ ଗୁଟେ ପେଜ୍ ଆପଣଙ୍କର ଆଗେ ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଇନେ ଦେଖୁନ୍, ଆଧାର ମ୍ୟାପ୍ ଷ୍ଟାଟସଟା ଲେଖା ହେଇଛେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଯେନ୍ତା କ୍ଲିକ୍ କରିଦେବେ, ଆପଣକେ ଆଧାର ନମ୍ବରଟା ମାଗବା। ଆଧାର ନମ୍ବରଟା ଇଠାନେ ଯେନ୍ତା ଦେଇଦେବେ ଆପଣ, ତଲକେ ଟିକେ କରବେ, ଇନେ କ୍ୟାପଚା କୋଡ୍ ଗୁଟେ ଦେଖାବା। କ୍ୟାପଚା କୋଡ୍‌କେ ତଲର ବଖରା ଠାନେ ସବୁ ଗୁଟେ ଗୁଟେ କରି ଦେଇଦେବେ। ଯେନ୍ତା କ୍ୟାପଚା କୋଡ୍ ଦେଇଦେବେ, ଚେକ୍ ଷ୍ଟାଟସ୍‌ନେ କ୍ଲିକ୍ କରିଦେବେ। ଦେଇ ସାରଲା ପରେ ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବରଟା ଲିଙ୍କ୍ ହେଇଥିବା, ସେଠାନକେ OTP ଗୁଟେ ଯିବା। OTPଟା ଇନେ ଦେଇକରି କନଫର୍ମ ଉପରେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରଲା ପରେ ଏନ୍ତା କରି ପେଜ୍ ଗୁଟେ ଓପନ୍ ହେଇଯିବା। ମ୍ୟାପିଂ ଷ୍ଟାଟସ୍ ଯେନ୍ଟା ଲେଖୁଛେ, ଇଟା ଆପଣଙ୍କର DBTଟା ଇନେ ଲିଙ୍କ୍ ହେଇଛେ। ବ୍ୟାଙ୍କ ନେମ୍ ଲେଖୁଛେ, ଯେନ୍ ବ୍ୟାଙ୍କ ନେମ୍ ଇନେ ଲେଖୁଛେ, ସେ ବ୍ୟାଙ୍କ ଆପଣଙ୍କରଟା ଆପଣଙ୍କ DBTରେ ଆକ୍ଟିଭ୍ ହେଇଛେ। ଯେନ୍ ବ୍ୟାଙ୍କରେ DBT active ଥିବା, ସେ ବ୍ୟାଙ୍କକେ ସୁଭଦ୍ରା ଟଙ୍କା ଅଗଷ୍ଟ 9ରେ ଯାଇଛେ। ଆର୍ ଯାହାକେ ସୁଭଦ୍ରା ଟଙ୍କାଟା ନାଇଁ ମିଲବା ତାଲି ବୋଲେ, ସେ ଲୋକଟା ଏକା ସାଙ୍ଗେ ଆପଣମାନେ ସବୁ କିସ୍ତିଟା ପାଇବେ। ଆପଣମାନେ ଚାରି ଚକିଆ ଗାଡ଼ି ନାଇଁ ଘିନିଥିବାର ଅଛି, ଆପଣଙ୍କର ଜମିନ 5 ଏକରରୁ ଜହ ନାଇଁ ହେଇଥିବାର ଅଛି, ଆର୍ ଆପଣଙ୍କରଟା ସରକାରୀ ପଇସା କେନ୍ସି ପେନସନ୍ ନାଇଁ ପାଉଥିବାର ଅଛି, ଆର୍ ଆପଣଙ୍କର ପରିବାରରେ 2.5 ଲାଖରୁ ଉପରକେ ଇନକମ୍ ନାଇଁ ହଉଥିବାର ଅଛି। ଆର୍ ଆପଣମାନେ ଯୋଗ୍ୟ ଥାଇକରି ଆପଣମାନେ ସୁଭଦ୍ରା ଟଙ୍କାଟା ନାଇଁ ମିଲବାର୍, ଆପଣଙ୍କର ଗାଁରେ ବହୁତ ଜଲ୍ଦି ଅଙ୍ଗନବାଡ଼ି ଦିଦିମାନେ ଯାଞ୍ଚ କରବେ। ଯାଞ୍ଚ କରି ସାରଲା ପରେ ଆପଣମାନେ ପ୍ରକୃତରେ ଯୋଗ୍ୟ ଥିବେ ବୋଇଲେ ଆପଣମାନକେ ସୁଭଦ୍ରା ଟଙ୍କା ଏକା ସାଙ୍ଗେ ଆପଣଙ୍କର ବ୍ୟାଙ୍କ ଖାତାକେ ଆସବା। ପହିଲା ଆପଣଙ୍କରଟା DBT check କରୁନ୍। ଆପଣମାନେ 2.5 ଲାଖରୁ ଉପରକେ ଇନକମ୍‌ଟା ନାଇଁ ହଉଥିବାର ଅଛି, ଆପଣଙ୍କର ଜମିନ 5 ଏକରରୁ ଉପରକେ ନାଇଁ ଥିବାର ଅଛି ଆଜ୍ଞା। ଆର୍ ଯେତେ ଲୋକଟା ପଇସା ମାନେ ନାଇଁ ଆସବାର୍, ସେ ଲୋକକେ ଟେନସନ୍ ନେବାର କଥା ନାଇଁସେ ଆଜ୍ଞା। ଯେନ୍ ଲୋକଟା ପଇସା ନାଇଁ ଆସବାର୍, ସେ ଲୋକ୍ ଦୀପାବଳିରେ ପାଇବେ, ନାଇଁ ହେଲେ ଏବେ ଘୋଷଣା କଲେ ସରକାର ବେଲେ ଆପଣମାନକେ ଯେତେ ନମ୍ବର କିସ୍ତି ଆପଣମାନେ ନାଇଁ ପାଇବାର୍, ଏକା ସାଙ୍ଗେ ଆପଣମାନେ ସବୁ କିସ୍ତିର ପଇସା ପାଇପାରବେ। ଆର୍ ଇ ସବୁ ପଇସା କେବେ ପଡ଼ବା ଯେ ଏବେ ତକ୍ ଡେଟ୍‌ଟା ଘୋଷଣା ନାଇଁ ହେବା ତାଲି। ଡେଟ୍ ଘୋଷଣା ହେଲେ ଆମର୍ ଚ୍ୟାନେଲ୍ ମାନକେ ଆମେ ଛାଡ଼ମୁ, ଆପଣମାନେ ଖାଲି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ରଖିଥଉନ୍। ଆର୍ ହଁ, ଅଗଷ୍ଟ 9ରେ ସୁଭଦ୍ରା ଅନଲାଇନ୍ ହେବା ବୋଲି କହିଥିଲେ, ଏବେ ତକ୍ ଅନଲାଇନ୍‌ଟା ଷ୍ଟାର୍ଟ ନାଇଁ ହେବା ତାଲି। ଯେବେ ଷ୍ଟାର୍ଟ ହେବା, ଆପଣମାନେ ଆମର୍ ଚ୍ୟାନେଲ୍‌ରେ ପହିଲା ଦେଖବାକେ ପାଇବେ। ସେଥିର୍ଲାଗି ଆପଣମାନେ ନୂଆ ନୂଆ ଯଦି ଆମର୍ ଚ୍ୟାନେଲ୍‌କେ ଦେଖୁଛନ୍ ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ ଆର୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ରହେନି, ଧନ୍ୟବାଦ।